ମୁଇଁ ଆସିଛେଁ ଇହାଦେ ନୃତ୍ୟ ନେସନ ଡ୍ୟାନ୍ସ ଷ୍ଟୁଡିଓ, ଯେନ୍ଟା କି ନୂଆ ହେଇକରି ଓପନିଂ ହେଇଛେ ଆମର ବଲାଙ୍ଗୀର ପ୍ୟାଲେସ୍ ଲାଇନ୍ରେ। ଆର୍ ସେଟା ଓପନିଂ କରିଛନ୍ ମୋର୍ ଝିଅ ରେଣୁ ରାନୀ ଗୁରୁ। ଆର୍ ଇଟାକେ ତ ବଲାଙ୍ଗୀରରେ ବହୁତ ରିନୋନ୍ ଆଏ, ବଲାଙ୍ଗୀର କାଁ ବାହାରେ ବି ସେ ବହୁତ ରିନୋନ୍ ଆଏ, ଯେନ୍ଟା କି ଗିନିସ୍ ବୁକ୍ ଅଫ୍ ୱାର୍ଲଡ ଯେନ୍ ରେକର୍ଡଟା ଅଛି, ସେଥିରେ ବି ତାର୍ ନାଁ ଆସି ସାରିଲାନ। ଗଭର୍ଣ୍ଣର ଠାନୁ ସେ ପ୍ରାଇଜ୍ ପାଇଛେ, ଯେନ୍ଟା କି ନ୍ୟାସନାଲ୍ ଲେଭେଲରେ ବି ଦିଲ୍ଲୀ ତକ୍ ଜିତିକରି ଗଲା, ସେ ଡ୍ୟାନ୍ସ ଉପରେ ତାର୍ ପ୍ରାଇଜ୍ ମାନେ ସବ୍ ଧରିକରି ଆଇଛେ। ଆଉ ଇ ଜାଗାନେ ସେ ଡ୍ୟାନ୍ସ ଷ୍ଟୁଡିଓଟା ଖୋଲିଛେ, କାଁ କାଁ ସର୍ଭିସ ଇ ଜାଗାନେ ପ୍ରୋଭାଇଡ ଦଉଛେ, ଚାଲୁନ୍ ଶୁଣମା ତାର୍। ଜୁହାର, ଜୟ ମା ସମଲେଇ। ମୋର୍ ନାଁ ହଉଛେ ରେଣୁ ରାନୀ ଗୁରୁ। ଆଉ ମୋର୍ ଡାନ୍ସ ଷ୍ଟୁଡିଓର ନାଁ ହଉଛେ ନୃତ୍ୟ ନେସନ ଡାନ୍ସ ଷ୍ଟୁଡିଓ, ଯେନ୍ଟା କି ପ୍ୟାଲେସ୍ ଲାଇନ୍ ଦୁର୍ଗା ମଣ୍ଡପର ବ୍ୟାକ୍ ସାଇଡ୍ରେ ଅଛି। ଆଉ ଇନ ଯେନ୍ଟା କି ଡାନ୍ସ ସାଙ୍ଗେ ସାଙ୍ଗେ ଜୁମ୍ବା ବି ପ୍ରୋଭାଇଡ କରାହଉଛେ, ଯେନ୍ଟା କି ଜେଣ୍ଟସ୍ ମାନକର୍ ଲାଗି ବି ଆଉ ଲେଡିଜ୍ ମାନକର୍ ଲାଗି ବି। ଆଉ ଡାନ୍ସର ଲାଗି ହେନ୍ତା କିଛି ଏଜ୍ ଲିମିଟ୍ ନାଇଁନ, ଛୁଆ ମାନଙ୍କରନୁ ନେଇକରି ବଡ଼ ମାନେ ବି ଶିଖି ପାରବେ। ଦୁଇଟା ଟାଇମ୍ କରାହେଇଛେ, ମର୍ଣ୍ଣିଂରେ ବି ହେବା ଆଉ ଇଭିନିଂରେ ବି ହେବା। ଆମର ଡାନ୍ସର ଲାଗି ଆଡମିସନ ବି ଷ୍ଟାର୍ଟ ହେଇଗଲାନ, ଜଲ୍ଦି ଜଲ୍ଦି ଆସୁନ୍, ଆଡମିସନ କରୁନ୍, କ୍ଲାସେସ୍ ମାନେ ବି ଷ୍ଟାର୍ଟ ହେଇଗଲାନ। ଆଉ ଆପଣ ମାନେ ବହୁତ ସାରା ଫଙ୍କସନ୍ ମାନେ ହେସି, ଯେନ୍ତା କି ବର୍ଥଡେ ପାର୍ଟି ହଉ କିମ୍ବା ଆମର ଆନିଭର୍ସରୀ ପ୍ରୋଗ୍ରାମ ହଉ କିମ୍ବା ମ୍ୟାରେଜର ସଙ୍ଗୀତ ପ୍ରୋଗ୍ରାମ ହଉ ୟା ଫିର୍ ସ୍କୁଲର ଆନୁଆଲ ଫଙ୍କସନ୍ ହଉ, ତାର କୋରିଓଗ୍ରାଫି ଲାଗି ମତେ କଣ୍ଟାକ୍ଟ କରିପାରବେ।